ଏ ଜିନିଷ କାହିଁକି ବୋଲେ ବାବା ମା ମନ୍ ଇଟା ମୋର୍ ପିଲା ଆଏ ବୋଲିକରି ହାଗଲେ ମୁତଲେ ସବୁ କାମ କରଲେ ଟାଇମ୍। ଏ ଜିନିଷ ଯାକ ଏଇଟା ଆମେ ଜାଣବାର ଅଛି, ଶିଖବାର ଅଛି। ଏଇଟା କତ ଲୋକ ତ ପାଠ ପଢ଼ି କରି ଜାନେ, କତ ଲୋକ ଦେଖି କରି ମିଶା ଏଇଟା ଶିଖ ପଡ଼ୁଛି। ହଁ, ଏ ଜିନିଷ ଯାକ ଆମେ ସବୁ କାଏ ସେ କରବା କଥା। ଆଜି ଆମେ ଏଇଟା ଆମେ ପିଲାମାନଙ୍କ ଦିନ ଇଏ କରିକିନା ନାଇଁ, ଏ କାମ କଲେ ଆମେ ସବୁ ହେଇକି ଆମର ବନ୍ଧୁବାନ୍ଧବ ସବୁ କାଏ ସେ ହେଇକରି ସବୁ କିଛି ଦିନିଆ, ହଁ। ଆଉ ଉଡ଼ା ଟୁଟା ଏବେ ଦୁଇ ଦିନର ଜୀବନ କତେ ଆମେ ଆସଲୁ ଯେ ନର ସଂସାର କରୁଛେ, ଭଲ କରି ଅଲପ ଆମେ ରହୁ ବୋଲେ, ହଁ, ବାବାକେ ବାବା, ମାକେ ମା, ଭାଇକେ ଭାଇ, ଭଉଣୀକେ ଭଉଣୀ, ଏମିତି ହେଇକରି ସବୁ ଲୋକ କଥାବାର୍ତ୍ତା ହେଇକରି ଏମିତି ଚଲବାର ଅଛି। ମୁଇଁ ଆମର ସାନ ସାନ ଜୁନିୟର ଭାଇମାନଙ୍କୁ ଯାକ, ଯୁବପିଢ଼ିମାନଙ୍କୁ ଯାକ କହିବି କି ଏଇଟା ଶିଖବା ଜିନିଷ ଏଇଟା। ଆଜି ଏତେ ପାଠ ପଢ଼ିଦେଲା, ଚାକିରି କରଲା, ତେବେ ଆଇ ତାପସି ଅଛି, ଅମକ ଅମକ ପଇସି ଅଛି ବୋଲବେ। ନାଇଁ, ଏ ଜିନିଷ ଆମେ ଶିଖବାର ଅଛି। ଆମେ ବାବା ମା ମାନକେ ବାହାରେ ବାମନ କରନ୍ ମନ ଯୋଉଠି ମାର୍କେଟରେ ଦେଖିଲେ, ତାଙ୍କର ବାବାକେ ଦେଖିଲେ, ତାଙ୍କର ବାବା ମାକେ ଦେଖିଲେ, କଣ ଦିଲେ ଆସିଲେ ମୁଣ୍ଡିଆ ମାରବେ। ଆମର ଲୋକ ନାଇଁ, ଲାଜ ଲାଗ୍ସି, ଆମର ବାବା ଏତେ ଧକ୍କା ମାରଲା, ମୁଇଁ ଫୁଲ୍ ପ୍ୟାଣ୍ଟ ପିନ୍ଧଲି, ଏ ଜିନିଷ ନାଇଁ। ଆମର ବାବା ମା ଆମର ପାଇଁ ଆଜି ମୋର ମନେ ଅଛି, ମୁଇଁ ଚାକିରି କରଲି ବୋଲିକିନା ମୁଇଁ ବଡ଼ କଥା ନାଇଁ। ମକେ ଆମର ପଦଲାମ ବାବା ଜନ୍ ଲଗେ ଦେଖିଲେ, ଆଗେ ତ ଆମେ ପିଲା ଟୋକି ମନ ତ ଟିଭି ଦେଖା ତ ଗୋଟକ ଲଗେ ଏତେ ଦାଦା ଘରେ ରଲା, ଟିଭି ଦେଖା ଯାଇତ ରଲୁ। ଆମକେ ଦୁଇ ତିନି ଥର ମିଶା କାଏ ସେ କରଲା ଆତେ। ଆଜି ଭାଇନା, ମୋର କାନ୍ଦ ବାଡ଼ା ଅଳ୍ପ କରିଦେ। ତେବେ ଏଇ କଥାଟା ସବୁ ମାନିକରି ଗଲେ ଆଉ ପୂର୍ବପୁରୁଷରେ ମିଶା ଚଲିପାରେ। ହଁ। ଚଲଛି କି ନାଇଁ? ନାଇଁ ଚଲଛି। ଇଏ ଯା ମାନେ ଆଇ ଯା ମାନେ ବଲଲେ ନା, ଆଇ ଦିଗର କଥା ଆମେ ମାନୁ ନା। ବଲବାଟା ଲୋକ ହେଲେ ଏଇ ଏବେ କାର ବଲଲା ଆମ ବଡ଼ ସାନ ବସଲୁ, ତମେ ମିଶା ସାନ ସାନ ପିଲା ଶୁଣେଇଲା, ସେ କଥାଟା ମାନି ସବୁଆଡ଼େ ଦୁନିଆ ତାନେ ଭଲ ଲାଗେ। ଆରେ ଏଇ କଥାଟା ନା ମାନଲେ ଆମେ କାଇ କରବୁ ନା ମା? ହେଲେ ଆମର ମିଶା ଦିନ ସରଲା, ବେଲ ବୁଡ଼ଲା ମା ହେଲା, ତମର ଦିନ ଆସିଲା। ନା ତ ତମେ ଏବେ ନୂଆଖାଇ ଜୁହାର। ଦେଖ ରେ ପିଲାଟାକୁ। ହଁ? ଯାହା କହିବା କଥା ସେଟା।